ତ ଗାଇସ୍, ମୁଇଁ ଗୁଟେ ଶାନ୍ତ ସୁସ୍ଥ ପିଲାଟେ। ଆଉ ମୋର୍ ଭିତରେ ଦୁଇଟା ଆବାଜ ଆସୁଛେ, ଯେନ୍ଟା କି ଗରମ ଗୁଟେ। ଆଉ ଏଇ ପିଲାର ନାଁ ଥଣ୍ଡା। ଚଲ, କେନ୍ତା କରୁଛନ୍ ଯେ ଦେଖମା। ତ ଗାଇସ୍, ଆଜ୍ ମୁଇଁ ପୁରା କନଫ୍ୟୁଜ୍ ହେଇଛେଁ। ମୋର୍ ଭିତରେ ଦୁଇଟା ଆବାଜ ଆସୁଛେ, ଯେନ୍ଟା କି ଗୁଟେ ଗରମ ଆଉ ଗୁଟେ ଥଣ୍ଡା। ତ ଗାଇସ୍, ପହଲା ଇତାର କଥାକେ ଶୁନ। ନା ବୋ, ତୋର୍ କାଲିର ଭିଡିଓ ଅଛେ, ଦୁଇ ତିନିଟା ଭିଉ ହେଇଥିଲା ବୋ, ତୁଇ ଫେର୍ ବି ଭିଡିଓ ବନଉଛୁ। ଛି, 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 କାଁ କହିବୁ ଏନ୍ତା ମନୁଷ୍ୟକେ। ଧନ୍ୟ ହୋ, ଏଖେନ୍ ବି ଦେଖ ଭିଡିଓ ବନଉଛେ ବେଲେ କାଁ ହେଲେ କରିବୁ। ଆରେ ଗରମ, ଏତେ କାଣା ରାଗୁଛୁ ବୋ? ତୁଇ ମର୍ଚି ମୁଚା ଖାଇ ଦେଇଛୁ କେଁ? ଦୁଇ ତିନିଟା ଭିଉ ଆଇଲା ଯେ କାଁ ହେଲା? ଯାହା ହେଲେ ହେତ୍କି ତ ଭିଉ ଆଇଛେ ବୋ, ବଡ଼ କହ ଆଉ କାଣା। ମର୍ଚି ମୁଚା ଖାଇଲା, ତୁଇ ତ ପୁରା ଫ୍ରିଜ୍ ହେଇଗଲୁ କି ନା? ଲାଇଫରେ ରାଗବାର ବି ଦରକାର ହୋ ମୂର୍ଖ, ଭକୁଆ। ମୁଇଁ ଏନ୍ତା ଖାଲି ଗରମ ହେଲୁ ବୋ ମୂର୍ଖ। ତୁଇ ରାଗୁଛୁ ଯେ ଇଟା କାଇଁ କେନ୍ତା କହୁଛୁ? ମୂର୍ଖ ନିକଲା, ଖାଲି କର, ଖାଲି ନିହିଲାଲ ବୁଦ୍ଧିରା ଦଉଛେ, ସାଲା ମୂର୍ଖ। ହଇ ବୋ, ଏତେ କହ, ବେଶୀ କଥା କହିଦେଲୁ ନ, ମତେ ଆଉ ମୁଡ୍ ଖରାପ ନି କର, ନିହେଲେ ଦେଖ, ଜାନିଥା କାଣା ହେବା ଯେ। ଲେକିନ୍ ଗୁଟେ କଥାରେ ବାବୁ, ଭିଡିଓ ଭାଇରାଲ ହେବାର ଦରକାର, ନିହେଲେ ଦେଖବୁ, ଭିଡିଓ ଯେନ୍ତା ବି ଭାଇରାଲ ହେବା, ପୁରାପୁରି ନିହାତି ଭାବେ। ଭିଡିଓ ଷ୍ଟେବଲ ହେବାର ବି ଦରକାର, ଆଉ କାଣା ଯେ, ଖାଲି ଭାଇରାଲ ହେଇଯିବା କେଁ? ଭିଡିଓଟା ଏନ୍ତା ଏନ୍ତା ହଲୁଥିବା ହେଲେ ହେବା? ଭିଡିଓଟା ଷ୍ଟେବଲ ହେବାର ବି ଦରକାର, ଜାନିଛୁ ତ? କଲେ ବଲେ ରହ ନା ବୋ, ତୋର୍ କଥା ଶୁନବି କି ତାର୍ କଥା ଶୁନବି? ମୁଇଁ କାଣା ଭକୁଆ ଯେ ତୁମର ଦୁଇ ଲୋକର ଖାଲି କଥା ଶୁନୁଥିବି ନା ବୋ, ହେଁ? ଆଉ ତୁଇ କହୁଛୁ ଯେ ଭିଡିଓ ଷ୍ଟେବଲ ହେବାର ଦରକାର, ଆଉ ଇଏ କହୁଛି ଯେ ଭିଡିଓ ଭାଇରାଲ ହେବାର ଦରକାର। ଏଟା କାଣା ଆସାନୀ ସେ ହେଇଯିବା? ଭକୁଆ ନିକଲା, ମୂର୍ଖ। ରଗେଇ ଦେଲନ, ପୁରା ଦିମାଗ ଚାଟି ଦେଲନ ପୁରା। ଆରେ ରହ, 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 ରହ। ମୁଇଁ ଡିସିଜନ କରବି ହେଲା, କିଏ କାଣା କରବ ଯେ। ଏ ଗରମ, ତୁଇ ବି ହେଲ୍ପ କରବୁ ହେଲା, ଆଉ ଥଣ୍ଡା, ତୁଇ ବି ହେଲ୍ପ କରବୁ, ବୁଝଲୁ କି ନି? ହେଁ, ବୁଝଲୁ କି ନି ବୋ? ଓକେ ବାଘ ବସ୍, ବୁଝଲି ହୋ, ବୁଝଲି। କାଣା ଓକେ କହୁଛୁ? ବୁଝଲି କହ, ଆଉ କାଣା ଯେ? ଓକେ ପରେ ଓକେ। ହଁ ହୋ ଗୁରୁ, ବୁଝଲି ନା, ବୁଝଲି, ବୁଝଲି ହୋ, ବୁଝଲି, ହେତ୍କି କହ। ହଇ ହୋ, କଲେ କଲେ କହ, ସଭେ ଦେଖୁଛନ୍, ମହା ମୁସ୍କିଲ, ସଭେ ଦେଖୁଛନ୍ ହୋ, ଫସି ଯିବ ନିହେଲେ। ଆମେରିକା କ୍ୟା କହତା ଥା? ତ ଗାଇସ୍, ତୁମେ ମାନେ କମେଣ୍ଟରେ ଲେଖ, ତୁମର ଭିତରେ କାଁ ବେଶୀ ଗରମ ଅଛି କି ଥଣ୍ଡା? ଟେନ୍ ଟେ ଟେନ୍। ଆରେ ବାପରେ। ଆଉ ଯଦି ତୁମକୁ ମାନଙ୍କୁ ଭିଡିଓଟା ଭଲ୍ ଲାଗିଥିବା ତ ଯେନ୍ତା ହେଲେ ବି କହ ବୋ, ତୁଇ ହେଲେ ଅଧା। ତ ଗାଇସ୍, ଲାଇକ୍ ସବସ୍କ୍ରାଇବ୍ କରିଦିଅ ହୋ, କେତେ କଥା କହୁଛି, କାଁ ବୋଲେ ପାର୍ଟ 2 ବି ବନବା ଇତାର, ଯଦି ଲାଇକ୍ ସବସ୍କ୍ରାଇବ୍ କରବ ହେଲେ। ଲାଇକ୍ ସବସ୍କ୍ରାଇବ୍ କରିଦେବେ ହୋ, କାଁ ଚିନ୍ତା କରୁଛ? ଆମର ଓଡ଼ିଶାର ଲୋକ୍ ଜାନିନି କେତେ ବହୁତ ବଢ଼ିଆ ଲୋକ୍ ରାଜି। ଓ ହେନ୍ତା ଭଲେ ବତାଲୁ ବୋ, ମୁଇଁ ଆଉ କେନେ ଜାନିଥିଲି ଯେ।